ହ୍ୟାଲୋ ଫ୍ରେଣ୍ଡ, ଜୁହାର। Most welcome to my channel. ଆଉ ଆଜିକା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଗୋଟେ ଚଟପଟା ଆଉ ଆମର୍ ପଶ୍ଚିମ ଓଡ଼ିଶାର ଲୋକପ୍ରିୟ ବରି ପାତଲଘଣ୍ଟା। ବହୁତ କମ୍ ଜିନିଷ୍କେ ନେଇକରି ଆଉ ବହୁତ ହି ଜଲ୍ଦି ଇ ରେସିପିଟା ହେଇଯାଏସି। ହେନ୍ତା ତ ଆମେ ସବୁ ମାସେ ବନେଇକରି ତାକେ ଖେଇ ପାରସୁଁ, କିନ୍ତୁ ଶୀତ୍ ମାସେ ଦେଶୀ ପାତଲଘଣ୍ଟା ଥି ବନେଇକରି ଖେଲେ ଇତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ତ ଚାଲୁନ୍ ରାନ୍ଧମା ଆମର୍ ପଶ୍ଚିମ ଓଡ଼ିଶାର ଷ୍ଟାଇଲ୍ରେ ବରି ପାତଲଘଣ୍ଟା ଚୁଟଚୁଟା। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ବନାମା। ଆଉ ଦେଖୁନ୍, ବରି ପାତଲଘଣ୍ଟା ବନାବାର୍ ଲାଗି ମୁଇଁ ଇନୁ ନେଇଛେଁ ଧନିଆ ପତର୍, ଲେସୁନ୍, କଞ୍ଚା ମିର୍ଚା, ପାତଲଘଣ୍ଟା କାଟଲାଟା ତିନିଟା, ଆଉ ବରି, କଖାରୁର ବରି ଇଟା ନେଇଛେଁ। ଆଉ ଦେଖୁନ୍, ଗ୍ୟାସ୍ରେ ମୁଇଁ ଇଟା କଢ଼େଇକେ ବସେଇ ନେଇଛେଁ। କଢ଼େଇ ଟିକେ ଗରମ୍ ହେଲା କି ସେଥି ଦେଇନେମା ତେଲ୍। ଆଉ ସବୁ ବରିକେ ଦେଇକରି ଭାଜି ନେମା। ତେଲ୍ ଥି ଭାଜିଲେ ତାର୍ ସେଣ୍ଟଟା ଟିକେ ଜହ ହେସି, କହରିସି, ସେ ବରିର ସେଣ୍ଟ ହେସି। ଯଦି ଶୁଖା ଭାଜ୍ମା ବେଲେ ହେଟା ଟିକେ ହେତେ ଭଲ୍ ନାଇଁ ହୁଏ। ତ ଇନୁ ମୁଇଁ ହେଥିର୍ ଲାଗି ତେଲ୍ ଥି ଏକା ଭାଜି ନଉଛେଁ। ଆଉ ତେଲ୍ ଥି ଭାଜିଲେ ସେଟା ନାଇଁ ବିଲେ ଜଲ୍ଦି ବରି। ତ ଭାଜି ନେମା ଏଇଟା ପହେଲା, ଟିକେ ଟିକେ ଲାଲ୍ ହେଇ ଆସ୍ଲା ନ ଦେଖୁନ୍। ଆଉ ଦେଖୁନ୍, ଏଇଟା ମୋର୍ ବରି ଲାଲ୍ ହେଇକରି ପୁରା ଭାଜି ହେଇଗଲାନ। ଏଟାକେ ଗୁଟେ ପ୍ଲେଟ୍ରେ ଆମେ କାଢ଼ି ନେମା ତାର୍ ପରେ। ତାର୍ପରେ ଦେଖୁନ୍, ଏଇଟା ମୁଇଁ କଢ଼େଇରେ ଫେର୍ 2 ଚାମଚ ତେଲ୍ ଦେଇକରି ସୁର୍ଷୋ ଦେଇନେଇଥିଲି। ସୁର୍ଷୋ ଫୁଟିଗଲା ପରେ ତାର୍ପରେ ଏଇଠି ମୁଇଁ ଦେଇନେଇଛେଁ ମିର୍ଚାକେ ଆଉ ଲେସୁନ୍କେ। ଲେସୁନ୍ ଦେଲେ ଇତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି, ପିଆଜ୍ ଦେଲେ ହେତେ ଭଲ୍ ନାଇଁ ଲାଗେ। ତ ଲେସୁନ୍ ଦେଇକରି ହିଁ ଏକା ରାନ୍ଧବେ, ଯେତେବେଲେ ବି ଆପଣମାନେ ରାନ୍ଧୁଛନ୍ ବରି ପାତଲଘଣ୍ଟା। ତ ଦେଖୁନ୍, ଆମର୍ ଲେସୁନ୍ ଆଉ ମିର୍ଚା ହେଇଗଲା କି ସେଥି ମୁଇଁ ଦେଇନେଲି ତାର୍ପରେ ପାତଲଘଣ୍ଟା। ଦେଶୀ ପାତଲଘଣ୍ଟାର ସ୍ୱାଦ୍ ଯେନ୍ତା କଲେ ବି ଟିକେ ଦୁସରା ଏ। ତ ଦେଖୁନ୍, କେତେ ବଢ଼ିଆ ଦିଶୁଛେ ତାର୍ କଲର୍ ବି ଦେଶୀ ପାତଲଘଣ୍ଟାର। ଆଉ ଏଇଟା ଜଲ୍ଦି ହିଁ ଏକା ବିଲି ଯାଏସି ଦେଶୀ ପାତଲଘଣ୍ଟା। ତ ସେଥିର୍ ଲାଗି ବିଲବାର୍ ଲାଗି ଆମେ ସେଥିରେ ଦେଇନେଲି ଟିକେ ନୁନ୍ ଆଉ ଧନିଆ ପତର୍ ଟିକେ ଦେଇନେଇଛେଁ। ଧନିଆ ପତରର ସେଣ୍ଟ ବି ସେ ତାର୍ ସାଙ୍ଗେ ପଲେଇ ଆସ୍ବା। ତ ସବୁକେ ମିକ୍ସ କରିନେମା। ଆଉ ସେଥିରେ ତାର୍ପରେ ମୁଇଁ ଦେଇନେଲି ଟିକେ ହଲ୍ଦି, ଅଧା ଚାମଚ ଏକା ହେବା, ସେଥି ମୁଇଁ ଦେଇନେଇଛେଁ ହଲ୍ଦି। ତାର୍ପରେ ସେଟାକେ ଟିକେ ଆମେ 2-3 ମିନିଟ୍ ବାଗିର୍ ଏନ୍ତା ଢାପି ନେମା। ଦେଶୀ ପାତଲଘଣ୍ଟା ବେଲେ ବେଶୀ ଟାଇମ୍ ଢପା ହିଁ ନାଇଁ ଲାଗେ, ଜଲ୍ଦି ସିଝି ଯିବା। ତ ଦେଖୁନ୍, ଇନୁ ଆମର୍ ପାତଲଘଣ୍ଟା ପୁରା ସିଝି ହିଁ ଯାଇଛେ ଏକା। ତ ଏଇଟାକେ ଆମେ ଧୀରେ ଧୀରେ କରି ଚାମୁଚରେ ବିଲେଇ ନେମା। ଆଉ ଦେଖୁନ୍, ଇନୁ ମୁଇଁ ମିର୍ଚାକେ ପୁରା ସାଇଡ୍ କରିନେଉଛେଁ। ଯେନ୍ ଯେନ୍ ମାନେ ରାଗ୍ ଖାଇବାର୍ ଲାଗି ଟିକେ ପସନ୍ଦ କରସନ୍, ସେମାନେ ମିର୍ଚାକେ ଇଥିର୍ ସାଙ୍ଗେ ବିଲେଇ ବି ପାରବେ। ବାକି ମିର୍ଚା ଏଥି ବିଲେଇ ନେମା ବେଲେ ଆଉ ବେଶୀ ରାଗ୍ ହେଇଯିବା। ବାକି ଯେନ୍ ମାନେ ବେଶୀ ରାଗ୍ ଖାଇବେ, ମିର୍ଚାକେ ହିଁ ବି ବିଲାବେ। ତାର୍ପରେ ଆମର୍ ବିଲିଗଲା ପାତଲଘଣ୍ଟା କି ସେଥି ଦେଇନେଲି ମୁଇଁ ଗୁଟେ ଗିନା ପେନ୍। ତାର୍ପରେ ପେନ୍ ଦେଖୁନ୍ ଦେଇନେଲି। ତାପରଲେ ତାହାକେ ସେଟା ଟିକେ ଫୁଟବା ବୋଲି ଟିକେ ଢାପି ନେମା। ଢାପି ନେଲି କି ଦେଖୁନ୍, ଆମର୍ ପେନ୍ ଫୁଟିଗଲାନ। ଏଥି ବରି ହିଁ ସାଙ୍ଗ ସାଙ୍ଗ ନାଇଁ ହିଁ ଦେବେ ଏକା, ବରି ଦେଲେ କି ବିଲି ଯିବା। ପେନ୍ ଫୁଟିଗଲା, ତାର୍ପରେ ଦେଇନେମା ଆମେ ବରିକେ। ପେନ୍ ଫୁଟିଗଲେ ହିଁ ବରି ଦେଲେ ନାଇଁ ବିଲେ, ନାଇଁ ହେଲେ ଯଦି ଆଗରୁ ଦେଇକରି ବରିକେ ପେନ୍ ସାଙ୍ଗେ ଯଦି ଫୁଟାମା ବେଲେ ପୁରା ସେଟା ବିଲବିଲା ହେଇଯିବା ଆଉ ଗେଦଗେଦା ହେଇଯିବା। ତ ହେଥିର୍ ଲାଗି ଆମେ ପଛେ ହିଁ ଦେଇନେମା ବରିକେ। ଦେଖୁନ୍, ଇଟା ଆମର୍ ଟିକେ ଫୁଟିଗଲା ବରିକି ଗ୍ୟାସ୍କେ ବନ୍ଦ କରିନେଲି। ତାର୍ ଉପରେ ଫେର୍ ଟିକେ ଦେଇନେଲି ମୁଇଁ ଧନିଆ ପତର୍, ତାର୍ ସେଣ୍ଟ ଟିକେ ଆସ୍ବା ବୋଲି। ତ ଦେଖୁନ୍, ଆମର୍ ରେଡି ହେଇଗଲା ବରି ପାତଲଘଣ୍ଟା, ପଶ୍ଚିମ ଓଡ଼ିଶାର ଲୋକପ୍ରିୟ ଫେମସ୍ ବରି ପାତଲଘଣ୍ଟା। ଏଟାକି ସବୁ ମାସେ ହିଁ ଆମେ ଏକା ଖେଇ ପାରମା, ଷ୍ଟୋର୍ କରି କରି ରଖିଥିଲେ, ବରି ପକେଇ କରି ରଖିଥିଲେ। ବାକି ଶୀତ୍ ମାସର୍ ଦେଶୀ ପାତଲଘଣ୍ଟାର ଟେଷ୍ଟ ଆଉ ବରିର ଟେଷ୍ଟ ଗୁଟେ ଦୁସରା ଆଏ। ଆଶା କରଛେଁ ମୁଇଁ ଆଜିର ଭିଡିଓ ଆପଣମାନଙ୍କୁ ସିଓର ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ please like, comment, share, subscribe ଜରୁର କରବେ। ଆଉ ଗୁଟେ ନେକ୍ସଟ ସୁନ୍ଦର ଭିଡିଓରେ ଫିର୍ ମିଲମା। ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।